କବିତାର ନାଁ ହଉଛେ ଆମେ ସରକାରୀ ସ୍କୁଲର ଛୁଆ। ଆମେ ସରକାରୀ ସ୍କୁଲର ଛୁଆ, ଆମକୁ ନାଇଁ କହ ଯାହା ତାହା, ଗରିବ ହେଲେ ବି ପାଠ ଦୁଇ ଅକ୍ଷର ପଢ଼େଇଛନ୍ ଆମକୁ ଆମର୍ ମା ବୁଆ। ଆମେ ସରକାରୀ ସ୍କୁଲର ଛୁଆ, ଆମକୁ ନାଇଁ କହ ଯାହା ତାହା। ଆରେ ଟୁଣେ ରଡ଼ି କରି ନାଇଁ ପାର ଡରେଇ, ଡରେଇ ଧୁପେଇ କରି ନାଇଁ ପାର ଜିରେଇ, ନିଜକେ ଭାବୁଛ କାଣା? ଆରେ ଟୁଣେ ରଡ଼ି କରି ନାଇଁ ପାର ଡରେଇ, ଡରେଇ ଧୁପେଇ କରି ନାଇଁ ପାର ଜିରେଇ, ନିଜକେ ଭାବୁଛ କାଣା? ଚକେଲ ଖାଇଲା ଲୋକ୍ ତମେ ଚକେଲ ଖାଇବ, କାଏଁ ଯେ ଗନୁଛ କଣା? ପ୍ରାଇଭେଟ ସ୍କୁଲେ ପାଠ ପଢ଼ବ ଆରୁ ଚାକରି ନୁରବ ସରକାରୀ। ପ୍ରାଇଭେଟ ସ୍କୁଲେ ପାଠ ପଢ଼ବ ଆରୁ ଚାକରି ନୁରବ ସରକାରୀ, ଆମେ ଖାଇମୁ ଗନ୍ଧ୍ରି ଦାଲ ଆରୁ ତମେ ଖାଇବ ତରକାରୀ। ଏହେରେ ମୋର୍ ଝରମାରି, ଏହେରେ ମୋର୍ ଝରମାରି, ଅଣ୍ଡା ଛତୁଆ ଖାଉଛନ୍ ବୋଲି ଆମକୁ କରୁଛ ହୁଲାଜାରି। ଆରେ ଦମ୍ ଅଛେ ବୋଲେ ଫେର୍ ଘାଏ ତମେ ପରୀକ୍ଷା ଦେଇକରି ଦେଖ। ଆରେ ଦମ୍ ଅଛେ ବୋଲେ ଫେର୍ ଘାଏ ତମେ ପରୀକ୍ଷା ଦେଇକରି ଦେଖ, ଠିକ୍ ପଢ଼ୁଛ ବୋଲେ 100%ରୁ 90% ମାର୍କ ରଖ। ତେହେରୁ ମିଡ଼ିଆ ଡାକ, ତେହେରୁ ମିଡ଼ିଆ ଡାକ, ସରକାରୀ ସ୍କୁଲ ଛୁଆ ନୁହେଁ ସେ ଭକୁଆ, ସମ୍ମାନ ଦେବାର ଟିକେ ଶିଖ। ଆରେ ପଏସା ଦେଇକରି ପଢ଼ୁଛ ବୋଲି ନିଜକେ ହଉଛ ଦେଖେଇ। ଆରେ ପଏସା ଦେଇକରି ପଢ଼ୁଛ ବୋଲି ନିଜକେ ହଉଛ ଦେଖେଇ, ତୁମେ ବି ଏନ୍ତା ସରକାରୀ ସ୍କୁଲେ ନାଁ ଦେଇଥିତ ଲେଖେଇ। ଅଣ୍ଡା ଛତୁଆ ଖାଇଛୁଁ ବୋଲି ମାଷ୍ଟରକେ ଥିତ କହି, କଲେ କଲେ କରି ମାଷ୍ଟର ବୁବୁରେ ମାର୍କ ଦେଇଥିତେ ବଢ଼େଇ। ଏହେରେ ମୋର୍ ଫୁଲେଇ, ଏହେରେ ମୋର୍ ଫୁଲେଇ, ପରୀକ୍ଷା ନି ଦେଇ ପାସ୍ କରିଛ, ହେତି ଫେର୍ କରୁଛ ଲଢ଼େଇ। ଆରେ ସରକାର କାଣା ସ୍କୁଲ ଖୁଲିଛେ ଦେବାର୍ ଲାଗି ଦାଲ ଭାତ? ଆରେ ସରକାର କାଣା ସ୍କୁଲ ଖୁଲିଛେ ଦେବାର୍ ଲାଗି ଦାଲ ଭାତ? ଆମେ ମାନେ କାଣା ସବୁ ଗୋଧ ଆଏ, କେହି ନାଇଁ ପଢ଼ବାର୍ ପାଠ? ଛୁଚାତି କରୁଛ ନାଟ, ଛୁଚାତି କରୁଛ ନାଟ, ମିଡ଼ିଆର ଆଗେ ଯାହା ତାହା କହି ବସଉଛ ବଜାର ହାଟ। ଛୁଚାତି କରୁଛ ନାଟ, ମିଡ଼ିଆର ଆଗେ ଯାହା ତାହା କହି ବସଉଛ ବଜାର ହାଟ। ଆଜ୍ଞା, ଇଟା ଥିଲା ମୋର୍।